Everyone, welcome to our channel Maths Beginning. ଆଜି ଆମେ ଦ୍ୱିତୀୟ ଅଧ୍ୟାୟର ଅଭ୍ୟାସ କାର୍ଯ୍ୟ 2.2 କରବାର୍ ଲାଗି ଯାଉଛୁଁ। ଦେଖୁନ୍, ଇନେ ବୋର୍ଡରେ ଯେନ୍ ସଂଖ୍ୟା ଲେଖା ହେଇଛେ, ଆଉ ଇନେ ଯେନ୍ ସଂଖ୍ୟା 2, 3, 4, 5ରୁ ନେଇକରି 11 ତକ୍ ଲେଖା ହେଇଛେ, ଇ ସଂଖ୍ୟା ମାନେ କାହା ଦ୍ୱାରା ବିଭାଜ୍ୟ ସେଟା ଆମେ ବାହାର କର୍ମା, ଆଉ ତାର ସୂତ୍ର ଯଦି ବିଭାଜ୍ୟ ହେଲା ବେଲେ ଟିକ୍ ଦେମା, ବେଲେ ପାସ୍ ଚିହ୍ନ ଦେମା, ଆଉ ବିଭାଜ୍ୟ ନି ହେଲା ବେଲେ ଫେଲ୍ ଚିହ୍ନ ଆମକେ ଦେବାର ଅଛି। ତ ଦେଖମା, ତ ଷ୍ଟାର୍ଟ କର୍ମା। ଚାଲୁନ୍ ଆମେ 990। 990ଟା 2 ଦ୍ୱାରା ବିଭାଜ୍ୟ ଏ କି ନିସେ କେନ୍ତାରେ ଜାନବେ? 2 ଦ୍ୱାରା ବିଭାଜ୍ୟତା ନିୟମକେ ସୋର କରୁନ୍, ତାପରେ ଯାଇ ଜାନି ପାରବେ। 2 ଦ୍ୱାରା ବିଭାଜ୍ୟତା ନିୟମ କାଣା? ଦେଖୁନ୍, ଏକକ ଘରେ 0, 2, 4, 6, 8, ଇଟା ଯଦି ଥିବା ବେଲେ 2 ଦ୍ୱାରା ବିଭାଜ୍ୟ ହେଇଯିବା। ତ ଏକକ ଘର କେନ୍ଟା? ଇଟା ଏକକ ଘରେ କାଣା? 0, 2, 4, 6, 8 ଥିବା ବେଲେ 2 ଦ୍ୱାରା ବିଭାଜ୍ୟ ହେଇଯାଏସି। ଆର୍ ଇନେ ଏକକ ଘରେ 0 ଅଛେ ବେଲେ ଇଟା 2 ଦ୍ୱାରା ବିଭାଜ୍ୟ ହେଇଯିବା। ହେଥିର୍ଲାଗି ଆମେ ପାସ୍ ଚିହ୍ନ ଦେମା। ତାପରେ ଦେଖୁନ୍, 3 ଦ୍ୱାରା ବିଭାଜ୍ୟ ହଉଛେ କି ନି ହବା, କେନ୍ତାରେ ଜାନମା? 3 ଦ୍ୱାରା ବିଭାଜ୍ୟତା ନିୟମ କାଣା? ଅଙ୍କ ମାନଙ୍କର ସମଷ୍ଟି। ତ ଇମାନକେ ଅଙ୍କ ମାନଙ୍କର ସମଷ୍ଟି କଲେ 9 9 18, 18 3 0 ମିଶିଲେ 18। ଆରେ ହେ, ଅଙ୍କ ମାନଙ୍କର ସମଷ୍ଟି 3 ଦ୍ୱାରା ବିଭାଜ୍ୟ ହଉଛେ କେଁ? 18 ହରଣ 3 କର ବେଲେ 3 ଛଅ 18, ବିଭାଜ୍ୟ ହେଇଯାଉଛେ, ବେଲେ ଇଟା 3 ଦ୍ୱାରା ବି ବିଭାଜ୍ୟ ହେଇଯିବା। ତାପରେ ଦେଖମା 4 ଦ୍ୱାରା ବିଭାଜ୍ୟ ହଉଛେ କି ନି ହବାର୍। 4 ଦ୍ୱାରା ବିଭାଜ୍ୟତା ନିୟମ କାଣା? ଏକକ ଆଉ ଦଶକ ଘର ମିଶିକରି ସମେତ। ବେଲେ ତାର ଅର୍ଥ ଇଟାକେ ବିଭାଜ୍ୟ କର୍ମା 90କେ। 4 ଦୁଣେ 8, ଆଉ ଇନେ 0 ବଚଲା, ବେଲେ ଇନେ 1, 10 ବଚଲା, 4 ଦୁଣେ ଫେର୍ 8, ବେଲେ ତାର ଅର୍ଥ 90ଟା ବିଭାଜ୍ୟ ନି ହୁଏ, 88କେ ହଉଛେ। ହେଥିର୍ ଲାଗି ଇନେ 4 ଦ୍ୱାରା ବିଭାଜ୍ୟ ନି ହେଇପାରେ। ତାପରେ 5 ଦ୍ୱାରା ବିଭାଜ୍ୟ। 5 ଦ୍ୱାରା ବିଭାଜ୍ୟତା ନିୟମ କାଣା? ଏକକ ଘରେ 0 ଆଉ 5 ଥିବାର କଥା। ତ ଇନେ ଦେଖମା, ଏକକ ଘରେ 0 ଅଛେ, ବିଲକୁଲ ଅଛେ, ତ 5 ଦ୍ୱାରା ବି ବିଭାଜ୍ୟ ହେଇଯିବା। 6 ଦ୍ୱାରା ବିଭାଜ୍ୟତା ନିୟମ କାଣା? ଦେଖୁନ୍, 6 ଦ୍ୱାରା ବିଭାଜ୍ୟତା ନିୟମ ହଉଛେ 2 ଓ 3 ଉଭୟ ଦ୍ୱାରା ବିଭାଜ୍ୟ ହେଇଗଲେ 6 ଦ୍ୱାରା ବିଭାଜ୍ୟ ହେଇଯିବା। ସେଥିର୍ଲାଗି ଆପଣମାନେ କରବାର୍ ନି ପଡ଼େନ। ଇନେ ଦେଖୁନ୍, 2 ଆର୍ 3 ଦ୍ୱାରା ଦୁଇଟା ଉଭୟ ଦ୍ୱାରା ବିଭାଜ୍ୟ ହେଇଯାଉଛେ, ସେଥିର୍ଲାଗି 6 ଦ୍ୱାରା ବି ବିଭାଜ୍ୟ ହେବା। ଇନେ ଦେଖୁନ୍, 4 ଦ୍ୱାରା ତ ବିଭାଜ୍ୟ ନି ହେବା, 8 ଦ୍ୱାରା ବିଭାଜ୍ୟ ହେବା କେଁ? ନି ହେଇପାରେ। ଫିର୍ ବି ଆମେ ଇନେ ଟେଷ୍ଟ କର୍ମା। 8 ଦ୍ୱାରା ବିଭାଜ୍ୟତା ନିୟମ କାଣା? ଏକକ, ଦଶକ ଆଉ ଶହ ତିନିଟା ସମେତ। ତ 8 ଦ୍ୱାରା ଯେତେବେଲେ କାଟମା, 8 ଏକ 8 କଟବା, ଇନେ 1 ବଚବା, ଇନେ 9, 8 ଦୁଣେ 16, 16 ବେଲେ କେତେ? 19 ଥିଲା ବେଲେ 3 ବଚବା, 3 ଆର୍ ଇନେ 0 ଯେ 30, 8 ତିରି 24, 8 ଚଉ 32, ବେଶୀ ହେଇଯାଏସି, ଇଟା ବି ବିଭାଜ୍ୟ କମ୍ପ୍ଲିଟଲି ନି ହେବାର୍। ସେଥିର୍ଲାଗି 8 ଦ୍ୱାରା ବି ବିଭାଜ୍ୟ ନି ହେଇପାରେ। 9 ଦ୍ୱାରା ବିଭାଜ୍ୟତା ନିୟମ କାଣା? ଯେନ୍ତା 3 ଦ୍ୱାରା ବିଭାଜ୍ୟତା ନିୟମ, ହେନ୍ତା 9 ଦ୍ୱାରା ବି ବିଭାଜ୍ୟତା ନିୟମ ସମାନ ପୁରା। ଅଙ୍କ ମାନଙ୍କର ସମଷ୍ଟି। 9 9 18, 18ଟା 9 ଦ୍ୱାରା ବିଭାଜ୍ୟ ହେଇପାରବା କେଁ? ବିଲକୁଲ ହେଇପାରବା, 9 ଦୁଣେ 18, ହେଥିର୍ ଲାଗି 9 ଦ୍ୱାରା ବି ବିଭାଜ୍ୟ ହେଇପାରବା। ଇହାଦେ ଇମ୍ପୋର୍ଟାଣ୍ଟ ଆସିଗଲା 11 ଦ୍ୱାରା ବିଭାଜ୍ୟତା ନିୟମ। ଦେଖୁନ୍, ଇନେ ମୁଇଁ ଏକ୍ସାମ୍ପଲ୍ସ ଦଉଛେଁ, ଟିକେ ଭଲସେ ବୁଝି ନେବେ। 990 ଲେଖା ହେଇଛେ। ଆର୍ ଇଟାକେ ଆମକେ 11 ଦ୍ୱାରା ବିଭାଜ୍ୟ କରବାର ଅଛେ ବେଲେ କାଁ କରବେ? ଗୁଟେ ଘର ଛାଡ଼ି ଗୁଟେକେ ଯୋଗ କରବେ। ଯେନ୍ତା କି 9 ଯୋଗ 0, ଇଟା ଭାବି ନଉନ୍ A ହେଲା, ଆଉ ଗୁଟେ ଯେନ୍ ଘର ଛାଡ଼ିଦେଲେ ହେଟା ହେଲା B। ତ ଯେନ୍ ପହଲା 9 ଅଛେ A ଜାଗାରେ, ଆର୍ ଇଟା B ଜାଗାରେ ଯେନ୍ 9 ଅଛେ, ଇମାନକେ ଅନ୍ତର କର୍ମା। ଅନ୍ତର କର୍ମା ହେଲେ ବିଯୋଗ କର୍ମା। 9ରୁ 9 ଗଲେ କାଣା ହେବା? 0 ହେବା। ଯଦି 0 ହେଲା କିମ୍ବା 11ର ଗୁଣଫଲରେ 11, 22, 33, 44, ଏଟା ସବୁ 11ର କାଣା? ଗୁଣିତକ ଏ। ତ ଇଟା 0 ହେବାର କଥା କିମ୍ବା 11ର ଗୁଣିତକ ଯାହା ବି ଆସବେ ସେଟା 11 ଦ୍ୱାରା ବିଭାଜ୍ୟ ହେଇଯିବା। ପହଲା କାଁ କରବେ? ଗୁଟେ ଘର ଗୁଟେ ଛାଡ଼ି ଯୋଗ କରିଦେବେ, ଭାବବେ ସେଟାକେ A, ଆଉ ଯେନ୍ଟା ବଚିଯିବା ସେଟାକେ ଭାବବେ B। ଆର୍ ଇମାନକେ ଇଟା ଯୋଗ କଲେ 9 ବାହାରଲା, ଆର୍ ଏଇ ତ ଏକଲା ଏକା ଅଛି ତ 9 ଏ। ଇମାନକେ ଅନ୍ତର କରିଦେବେ, ବିଯୋଗ କରିଦେବେ। 9ରୁ 9 ଗଲେ 0 ବାହାରିବାର କଥା କିମ୍ବା 11 ବାହାରିବାର କଥା, ନାଇଁ ତ 11ର ଗୁଣିତକରେ ବାହାରିବାର କଥା। ଯଦି ହେଇଯାଉଛେ ହେନ୍ତା, ବେଲେ ଜାନବେ ସେଟା 11 ଦ୍ୱାରା ବିଭାଜ୍ୟ ହେଇଯିବା। ତ ଇନେ ଆମେ ଦେଖନା ଯେ ଇଟା ଉଦାହରଣ ନେଇକରି ଇଟାକେ ସେମ୍, ତ ଇଟା କାଣା ହେଲା? 11 ଦ୍ୱାରା ବିଭାଜ୍ୟ ହେଲା, ଯେହେତୁ ଇନେ 0 ବାହାରଲା, ସେଥିର୍ଲାଗି ଇଟା ବି 11 ଦ୍ୱାରା ବିଭାଜ୍ୟ ହେଇଯିବା। ଆସୁନ୍ ଆମେ କ୍ୱେଶ୍ଚନ ନମ୍ବର ଇଟାକେ ଦେଖମା, 1586କେ। 2 ଦ୍ୱାରା ବିଭାଜ୍ୟ ହେବା କି ନି ହୁଏ? ଏକ ଘରେ 0, 2, 4, 6, 8 ଥିଲେ 2 ଦ୍ୱାରା ବିଭାଜ୍ୟ ହେଇଯାଏସି। ଆର୍ ଇନେ ଦେଖୁନ୍, ଏକ ଘରେ 6 ଅଛେ, ବେଲେ 2 ଦ୍ୱାରା ବିଭାଜ୍ୟ ହେଇଯିବା। 3 ଦ୍ୱାରା ବିଭାଜ୍ୟତା ନିୟମ କାଣା? ଅଙ୍କ ମାନଙ୍କର ସମଷ୍ଟି, ଅଙ୍କ ମାନକେ ସମଷ୍ଟି କର୍ମା, 8 6 14, 14 ଆର୍ 5 19, 1 20। 20ଟା 3 ଦ୍ୱାରା ବିଭାଜ୍ୟ ହେସି କେଁ? ନି ହୁଏ। 3 6 18 ହେସି, 3 7 21 ହେଇଯାଏସି, ତ 3 ଦ୍ୱାରା ବିଭାଜ୍ୟ ନି ହେଇପାରେ। 4 ଦ୍ୱାରା ବିଭାଜ୍ୟ କାଣା? ଦୁଇଟା ଘରକେ ଦେଖବେ, ଏକକ ଆର୍ ଦଶକ ବିଭାଜ୍ୟ କରି ଦେଖବେ। 4 ଦୁଣେ 8, 4 ଏକ 4 ଯିବା, ବିଲକୁଲ ନି ହେଇପାରେ। ଏଇଟା ବି ସମ୍ପୂର୍ଣ୍ଣ ବିଭାଜ୍ୟ ନି ହେବା, 4 ଦ୍ୱାରା ନି ହୁଏ। 5 ଦ୍ୱାରା ଦେଖମା, ଏକକ ଘରେ ଯଦି 0 ଅଛେ କିମ୍ବା 5 ଅଛେ ବୋଇଲେ 5 ଦ୍ୱାରା ବିଭାଜ୍ୟ ହେଇଯାଏସି, କିନ୍ତୁ ଇନେ 0 ବି ନାଇନ କି 5 ବି ନାଇନ, ହେଥିଲାଗି 5 ଦ୍ୱାରା ବି ବିଭାଜ୍ୟ ନି ହୁଏ। 6କେ ଦେଖମା। ଦେଖୁନ୍, 6କେ ଦେଖୁଛନ୍ ବୋଇଲେ 2 ଆର୍ 3କେ ଦେଖୁନ୍, ଉଭୟଟା ବିଭାଜ୍ୟ ହେଲେ ଯାଇକରି 6 ଦ୍ୱାରା ବିଭାଜ୍ୟ ହେବା। ଇଟା କହୁଛେ ତାର ସୂତ୍ର। ତ ସେଥିର୍ଲାଗି ଇଟା ବି ବିଭାଜ୍ୟ ନି ହେଇପାରେ। 2 ଦ୍ୱାରା ହେଇଛେ, 3 ଦ୍ୱାରା ବିଭାଜ୍ୟ ନି ହେଇ, ହେଥିର୍ଲାଗି 6 ଦ୍ୱାରା ବି ବିଭାଜ୍ୟ ନି ହୁଏ। 8ର ଦେଖମା, 4ର ନି ହେଇ ବୋଇଲେ 8ର ଦ୍ୱାରା ବିଭାଜ୍ୟ ହେବା କେଁ? ବିଲକୁଲ ନି ହେଇପାରେ। ଫିର୍ ବି ଆମେ ଚେକ୍ କର୍ମା, 8ରଟା କାଣା? ଏକକ, ଦଶକ ଆର୍ ଶହକର ତିନିଟା ସମେତ ନେବାର ପଡ଼ବା। ତ ଯେତେବେଲେ ଆମେ 8 ଦ୍ୱାରା କାଟମା, 8 7 56 ବୋଇଲେ ଇନେ ବଞ୍ଚଲା 2 ଆର୍ ଏଟା 6, 8 ତିରି 24, ଆଉ 2 ଅଲଗି ଯାଉଛେ, ସେଥିର୍ଲାଗି 8 ଦ୍ୱାରା ବି ବିଭାଜ୍ୟ ନି ହେଇପାରେ। ତାପରେ 9 ଦ୍ୱାରା ବିଭାଜ୍ୟ କରି କରି ଦେଖମା। ଦେଖୁନ୍, 8 6 14, 14 ଆର୍ 5 19, 19 1 20। 9 ଦୁଣେ ତ 18 ହେସି, 20ଟା ବିଭାଜ୍ୟ ହେବା କେଁ? ବିଲକୁଲ ନି ହେଇପାରେ, ସେଥିର୍ଲାଗି 9 ଦ୍ୱାରା ବି ବିଭାଜ୍ୟ ନି ହେଇପାରେ। ଇହାଦେ ଇମ୍ପୋର୍ଟାଣ୍ଟ ଆସିଗଲା 11 ଦ୍ୱାରା ବିଭାଜ୍ୟ। 11 ଦ୍ୱାରା କାଣା ବୋଲିଥିନି ମୁଇଁ? ଗୁଟେ ଘର ଛାଡ଼ି ଗୁଟେକେ ଯୁଗ କରବେ। 6 5 11, ଆର୍ ଇ ଯେନ୍ ବଚିଗଲା ଘର 8 1 9। 11ରୁ ଯେତେବେଲେ ଆମେ 9 କାଟମା, କେତେ ବଚବା? 11ରୁ 9 କାଟଲେ 3। 11ରୁ 9 କାଟଲେ କେତେ? ସରି, 11ରୁ 9 କାଟଲେ 2 ବଚବା। ତ 2ଟା କାଣା ଇନେ 0 ବାହାରୁଛେ କି 11ର ଗୁଣିତକ ବାହାରୁଛେ କେଁ? ବିଲକୁଲ ନାଇଁ, ଏଟା ତ 2 ବାହାରୁଛେ। ସେଥିର୍ଲାଗି 11 ଦ୍ୱାରା ବି ବିଭାଜ୍ୟ ନି ହେଇପାରେ। ଏହା ଦେଖମା ଆମେ 400କେ। ଦେଖୁନ୍, ଏକକ ଘରେ କାଣା ଅଛେ? 0 ଅଛେ, ବୋଇଲେ 2 ଦ୍ୱାରା ବିଭାଜ୍ୟ ହେଇଯିବା। ତାପରେ 3 ଦ୍ୱାରା ବିଭାଜ୍ୟତା ନିୟମ କାଣା? ଅଙ୍କ ମାନଙ୍କର ସମଷ୍ଟି। 4 3 0 0 ଯୋଗ କର୍ମା ବେଲେ 4 ଏକା ହେବା, ଆଉ 3 ଦ୍ୱାରା କାଟମା ବେଲେ 4 କଟବା କେଁ ସମ୍ପୂର୍ଣ୍ଣ ରୂପେ? ବିଲକୁଲ ନି କଟେ। ସେଥିର୍ଲାଗି ଏଟା 3 ଦ୍ୱାରା ବିଭାଜ୍ୟ ନି ହେଇପାରେ। 4 ଦ୍ୱାରା ବିଭାଜ୍ୟ କରି ଦେଖମା କାଣା? ଏକକ ଆଉ ଦଶକ ଘର ସମେତ। ତ 4 0 0, 4 0 0 କଟି ଯାଉଛେ ବିଲକୁଲ, ତ ସେଥିର୍ଲାଗି 4 ଦ୍ୱାରା ବିଭାଜ୍ୟ ହେଇଯିବା। 5ର ବିଭାଜ୍ୟତା ନିୟମ କାଣା? ଏକକ ଘରେ 0 ଥିବାର କଥା କିମ୍ବା 5 ଥିବାର କଥା, ଆଉ ଇନେ ଏକକ ଘରେ 0 ଅଛେ, ସେଥିର୍ଲାଗି 5 ଦ୍ୱାରା ବି ବିଭାଜ୍ୟ ହେଇଯିବା। 6 ଦ୍ୱାରା ବିଭାଜ୍ୟତା ନିୟମ କାଣା? 2 ଆର୍ 3 ଦ୍ୱାରା ଉଭୟ ଦ୍ୱାରା ବିଭାଜ୍ୟ ହେଲେ ଯାଇକି, କିନ୍ତୁ ଇନେ 3 ଦ୍ୱାରା ବିଭାଜ୍ୟ ନି ହେଇ ବୋଲିକରି 6 ଦ୍ୱାରା ବି ନି ହେଇପାରେ। 8 ଦ୍ୱାରା ବିଭାଜ୍ୟତା ନିୟମ କାଣା? ଏକକ, ଦଶକ ଆଉ ଶହ, ତିନି ଘର ସମେତ। ତ ଏଇଟା ଆମକେ ତିନିଟାକେ ନେବାର ପଡ଼ବା। ତ 4କେ ପହଲା କାଟମା ଯେତେବେଲେ 8 ପଞ୍ଚା 40, 8 0 0, 50 ଅଷ୍ଟା 400 ହେଇଯାଉଛେ, ସେଥିର୍ଲାଗି 8 ଦ୍ୱାରା ବିଭାଜ୍ୟ ହେଇଯିବା। 9 ଦ୍ୱାରା ବିଭାଜ୍ୟ କେନ୍ତା ହେବା କେଁ? ଏଇଟା ଦେଖୁନ୍, ଅଙ୍କ ମାନଙ୍କର ସମଷ୍ଟି, 9 ଦ୍ୱାରା ବିଭାଜ୍ୟ ତ ନାଇଁ, ଯେନ୍ଟା କି ଯଦି 4 0 0 କରା ହେଲେ 4 ହେବା, ଆର୍ 9 ଦ୍ୱାରା ବିଭାଜ୍ୟ ବିଲକୁଲ ନି ହୁଏ। 11 ଦ୍ୱାରା ବିଭାଜ୍ୟତା ନିୟମ କାଣା? ଗୁଟେ ଘର ଛାଡ଼ିକରି ଗୁଟେ ଘର ବୋଇଲେ ଗୁଟେ 4 ହେବା, ଆର୍ 4 0 ବୋଇଲେ 4 ଏକା ହେବା, ଯେନ୍ଟା କି ଇନେ ନି ଆସେ, 0 ହେବାର କଥା, ନାଇଁ ତ 11ର ଗୁଣିତକରେ ଆସବାର କଥା। ସେଥିର୍ଲାଗି 11 ଦ୍ୱାରା ବି ବିଭାଜ୍ୟ ନି ହେଇପାରେ। ଇଟା ଦେଖମା ଇହାଦେ। 2 ଦ୍ୱାରା ବିଭାଜ୍ୟତା ନିୟମ କାଣା କହୁଛେ? ଏକକ ଘରେ 0, 2, 4, 6, 8। ଇନେ 6 ଅଛେ କି ନାଇନ? ଅଛେ। ତ 2 ଦ୍ୱାରା ବିଭାଜ୍ୟ ହେଇଯିବା। 3 ଦ୍ୱାରା ବିଭାଜ୍ୟତା ନିୟମ କାଣା? ଅଙ୍କ ମାନଙ୍କର ସମଷ୍ଟି। ତ 6 ଚାଉ 24। କେତେଟା 6 ଅଛେ? ଚାରଟା ହେଇଥିଲେ 6 ଚାଉ 24। ଆର୍ 3 ଅଷ୍ଟା 24 ହେସି କି ନି? ବିଲକୁଲ ହେସି। ସେଥିର୍ଲାଗି ଆମେ 3 ଦ୍ୱାରା ବି ବିଭାଜ୍ୟ କରିଦେମା। 4 ଦ୍ୱାରା ବିଭାଜ୍ୟତା ନିୟମ କାଣା? ଏକକ ଆର୍ ଦଶକ ଘର ସମେତ। ତ 4ରେ କାଟମା ବେଲେ 4 ଏକ 4, ବଚଲା 2, ଆର୍ ଇନେ 6, 26, ଆର୍ 4 ସତା 28 ହେସି। ତ ସେଟାକେ ନିନ 4 ଛଅ 24 ହେସି, ବୋଇଲେ ଇନେ ଇଟା ବି ବିଭାଜ୍ୟ ନି ହେଇପାରେ, ସେଥିର୍ଲାଗି 4 ଦ୍ୱାରା ବି ବିଭାଜ୍ୟ ତ ନି ହେଇପାରେ, ଇଟା ବି କାଟିଦେମା। ଏହା ଦେଖମା ଆମେ 5 ଦ୍ୱାରା ବିଭାଜ୍ୟତା ନିୟମ। 5 ଦ୍ୱାରା ଦେଖଲେ ଏକ ଘରେ 0 ଥିବାର କଥା, ନାଇଁ ତ 5 ଥିବାର କଥା। ଇନେ ତ ଏକ ଘରେ 0 ବି ନାଇନ, 5 ବି ନାଇନ, ସେଥିର୍ଲାଗି 5 ଦ୍ୱାରା ବି ବିଭାଜ୍ୟ ନି ହେଇପାରେ। 6 ଦ୍ୱାରା ବିଭାଜ୍ୟ ଦେଖମା। 6 ଦ୍ୱାରା ବିଭାଜ୍ୟତା ନିୟମ କାଣା? 2 ଆର୍ 3 ଉଭୟ ଦ୍ୱାରା ଯଦି ବିଭାଜ୍ୟ ହଉଛେ ବୋଇଲେ 6 ଦ୍ୱାରା ବିଭାଜ୍ୟ ହେଇଯିବା, ଆର୍ ଇନେ ହଉଛେ, ସେଥିର୍ଲାଗି ଇନେ 6 ଦ୍ୱାରା ବିଭାଜ୍ୟ ହେଇଗଲା। 8 ଦ୍ୱାରା ଦେଖମା। ଦେଖୁନ୍, 4 ଦ୍ୱାରା ନି ହେବାର ବୋଇଲେ ତ 8 ଦ୍ୱାରା ବି ବିଲକୁଲ ନି ହେଇପାରେ। ଫିର୍ ବି ଆମେ କର୍ମା, ଇନେ ତିନିଟା ସଂଖ୍ୟାକେ ନେସୁଁ, ଏକକ, ଦଶକ ଆର୍ ଶହ ଘରକେ। ଦେଖୁନ୍, 8 ଅଷ୍ଟା 64 ବୋଇଲେ 2 ବଚଲା, ଆର୍ ଇନେ 6, 8 ତିରି 24, ବିଲକୁଲ ନି ହେବାର। ସେଥିର୍ଲାଗି ଇନେ 8 ଦ୍ୱାରା ବିଭାଜ୍ୟ ନି ହେଇପାରେ। 9 ଦ୍ୱାରା ବିଭାଜ୍ୟତା ନିୟମ ଦେଖମା। ଅଙ୍କ ମାନଙ୍କର ସମଷ୍ଟି, 6 ଚାଉ 24, 24 ବୋଇଲେ 9, 24 ବିଭକ୍ତକ 9 ହେଲେ ବୋଇଲେ ହରଣ କରମା ହେଲେ 9 ତିରି 27 ହେଇଯାସି, 9 ଦୁଣେ 18 ହେଇଯାସି, 24 ବିଲକୁଲ ନି ହେବା। ଏଥିଲାଗି 9 ଦ୍ୱାରା ବି ବିଭାଜ୍ୟ ନି ହୁଏ। ଇନେ ଦେଖୁନ୍, ଇମ୍ପୋର୍ଟାଣ୍ଟ ପଲେଇ ଆସଲା, 11 ଦ୍ୱାରା ବିଭାଜ୍ୟ। ଗୁଟେ ଘର ଛାଡ଼ି ଗୁଟେ, ଗୁଟେ ଘର ଛାଡ଼ି ଗୁଟେ। ତ 6 6 12, ଏଇଟା ଯେନ୍ ଛାଡ଼ଲା ଘର 6 6 12। ଆର୍ 12ରୁ 12 ଗଲେ କାଣା ହେଇଯିବା? ଶୂନ ହେଇଯିବା କି ନି? 12ରୁ 12 ଗଲେ ଶୂନ ହେଇଯିବା। ଆଉ ଶୂନ ହେଲା କିମ୍ବା 11ର ଗୁଣିତକରେ ଆସଲା ବେଲେ ସେଟା 11 ଦ୍ୱାରା ବିଭାଜ୍ୟ ହେଇଯିବା। ସେଥିର୍ଲାଗି ଆମେ କାଁ କର୍ମା, ଏନେ 11 ଦ୍ୱାରା ବିଭାଜ୍ୟ ହେଇଗଲା ବୋଲିକରି ଜାନି ପାଏମା। ଦେଖମା ତାପରେ ଇହାଦେ ଇଟା ଇ ସଂଖ୍ୟାକେ କେତେ ଅଛେ ଇନେ? 6,39,210। ତ ଇହା ଦେଖମା ଇଟା ବିଭାଜ୍ୟ ହଉଛେ କି ନି ହେବାର୍ ଯେ। 2 ଦ୍ୱାରା ବିଭାଜ୍ୟ ତା ନିୟମ କାଣା? ଏକ ଘରେ 0, 2, 4, 6, 8 ଥିବା ବେଲେ 2 ଦ୍ୱାରା ବିଭାଜ୍ୟ ହେଇଯିବା। ଆଉ ଏନେ ଏକ ଘରେ 0 ଅଛେ, ତ ଏଇଟା 2 ଦ୍ୱାରା ବିଭାଜ୍ୟ ହେଇଯିବା। 3 ଦ୍ୱାରା ବିଭାଜ୍ୟ ତା ନିୟମ କାଣା? ଅଙ୍କ ମାନଙ୍କର ସମଷ୍ଟି। ଦେଖମା ଏଇଟା ମିଶାମା, 2 1 3, 9 3 12, 12 3 15, 15 ଆଉ 6 21, ଆର୍ 3 ସତା 21 ହେସି ବୋଇଲେ 3 ଦ୍ୱାରା ବି ବିଭାଜ୍ୟ ହେଇଯାଉଛେ। 4 ଦ୍ୱାରା ବିଭାଜ୍ୟ ତା ନିୟମ ଦେଖମା, ଏକକ ଆଉ ଦଶକ ଘରକେ ନେସୁଁ, 4 ଦୁଣେ 8 ହେସି, 10 ହେଇପାରବା କେଁ? ବିଲକୁଲ ନି ହେଇପାରେ, ସେଥିର୍ଲାଗି 4 ଦ୍ୱାରା ନି ହେଇପାରେ। 5 ଦ୍ୱାରା ବିଭାଜ୍ୟ ତା ନିୟମ କାଣା? ଏକକ ଘରେ 0 ଥିବାର କଥା କିମ୍ବା 5 ଥିବାର କଥା, 0 ଅଛେ ବୋଇଲେ 5 ଦ୍ୱାରା ବିଭାଜ୍ୟ ହେଇଯିବା। ଆଉ 6ର ଚେକ୍ କରବାର ନି ପଡ଼େ, ଯେହେତୁ 2 ଆର୍ 3 ଉଭୟ ଦ୍ୱାରା ବିଭାଜ୍ୟ ହେଲେ 6 ଦ୍ୱାରା ବି ହେଇଯାଏସି, ତ 6 ଦ୍ୱାରା ବି ବିଭାଜ୍ୟ ହେଇଯିବା। 8 ଦ୍ୱାରା ଚେକ୍ କର୍ମା। 8 ଦ୍ୱାରା ଚେକ୍ କଲେ କାଣା? 210, ବୋଇଲେ ଏଇଟା କେତେ ଫିନ୍ ଯିବା? 8 ଦୁଣେ 16, 16 ବୋଇଲେ ଏନେ କେତେ ବଞ୍ଚଲା? 5, ବୋଇଲେ ଏନେ 50 ବଞ୍ଚଲା, 848, ଫେର୍ ବି 2 ଅଲଗି ଯାଉଛେ, ସେଥିର୍ଲାଗି 8 ଦ୍ୱାରା ବିଭାଜ୍ୟ ନି ହେଇପାରେ। 9 ଦ୍ୱାରା ବିଭାଜ୍ୟ ଦେଖମା, ଏନେ କେତେ ହଉଥିଲା? 9 3 12, 12 3 15, 15 ଆରୁ 6 21 ହଉଥିଲା। ଆଉ 21 ବିଭକ୍ତକ 9 କର୍ମା ବେଲେ 9 ଦୁଣେ 18 ହେସି, 9 ତିରି 27 ହେଇଯାସି, ବୋଇଲେ 21 ବି ସମ୍ପୂର୍ଣ୍ଣ ରୂପେ ବିଭାଜ୍ୟ ନି ହେଇପାରେ। 11 ଦ୍ୱାରା ବିଭାଜ୍ୟ ତା ନିୟମ କାଣା? ଗୁଟେ ଘର ଛାଡ଼ି ଗୁଟେ। ତ ଏନେ ଗୁଟେ ଘର ଛାଡ଼ି ଗୁଟେକେ ଆମେ ଯୋଗ କର୍ମା। ତ ଦେଖୁନ୍, ଏନେ 0 ଯୋଗ 2 ଯୋଗ 3, 3 2 5, ଏଟା 5 ହେଲା, ଏଟା 9 1 10, 6 16। 16ରୁ ଯେତେବେଲେ 5 କାଟମା, 11 ବଞ୍ଚବା। 16ରୁ 5 କାଟଲେ 11 ବଞ୍ଚବା। ତ ଇ ସଂଖ୍ୟାଟା 11 ଦ୍ୱାରା ବିଭାଜ୍ୟ ହେଇଯିବା। ଆସୁନ୍ ଫେର୍ କର୍ମା ଆମେ, ଦେଖୁନ୍, 4,29,714। ଇନେ ଦେଖୁନ୍, ଏକ ଘରେ କାଣା ଅଛେ? 4 ଅଛେ, ବୋଇଲେ ଏଇ 2 ଦ୍ୱାରା ବିଭାଜ୍ୟ ହେଇଯିବା। 3 ଦ୍ୱାରା ଅଙ୍କ ମାନଙ୍କର ସମଷ୍ଟି, ତ 4 1 5, 7 5 12, 12 ଆଉ 9 21, 21 ଆରୁ 2 23, 23 4 27, 3 ନୁଆ 27, ବୋଇଲେ 3 ଦ୍ୱାରା ବିଭାଜ୍ୟ ହେଇଯିବା। 4 ଦ୍ୱାରା 4 ତିରି 12 ହେସି, ବିଲକୁଲ ନି ହେବାର, 2 ଅଲଗି ଯାଉଛେ। 5ଟା କାଣା ହେସି? ଏକ ଘରେ 0, 5 ଥିବାର କଥା, ଏଟା ବି ନାଇନ, ଏଟା କଟିଯିବା। 6 ଦ୍ୱାରା ଡାଇରେକ୍ଟ ତ ମୁଇଁ ଟିକ୍ ମାରମି, କାଏଁ କି 2 ଆର୍ 3 ଦ୍ୱାରା ହେଇଗଲାନ। 8 ଦ୍ୱାରା ଚେକ୍ କର୍ମା ଇହାଦେ ତିନିଟା ଘରକେ। ଦେଖୁନ୍, 8 ଅଷ୍ଟା 64 ହେସି, 64 ବୋଇଲେ କେତେ ବଞ୍ଚଲା ଏନେ? 7। ବୋଇଲେ 8 9 72, 7 ଆର୍ 4 72 ରହୁଛେ, ବୋଇଲେ 2 ଅଲଗି ଯାଉଛେ, ସେଥିର୍ଲାଗି 8 ଦ୍ୱାରା ବିଭାଜ୍ୟ ନି ହେଇପାରେ। 9ର ଦେଖମା ଇହାଦେ, 7, 7 5 12, 12, 9 2 11 ବୋଇଲେ 21, 21 ଆଉ 2 ମିଶାମା 23, 23 4 27, 9 ତିରି 27 ହେସି, ବୋଇଲେ 9 ଦ୍ୱାରା ବିଭାଜ୍ୟ ହେଇଯାଉଛେ। 11 ଦ୍ୱାରା ବିଭାଜ୍ୟ ତା ନିୟମ କାଣା? ଗୁଟେ ଘର ଛାଡ଼ି ଗୁଟେ। ତ 4, 7 4 11, 11 2 13। ଆର୍ ଇନେ କେତେ ଅଛେ? ଆମେ ଦେଖମା ଗୁଟେ ଘର ଛାଡ଼ି ଗୁଟେ, 1 ଆଉ 9 ଆଉ 4, 9 4 13, 1 14, 14ରୁ 13 ଗଲା ବେଲେ କାଣା? 1 ବଞ୍ଚବା, ସେଥିର୍ଲାଗି ଇନେ ଇଟା ବି ବିଭାଜ୍ୟ ନି ହେଇପାରେ। ଏହା ଦେଖମା ଆମେ, ଇଟା ଏକ ଘରେ 6 ଅଛେ, 2 ଦ୍ୱାରା ବିଭାଜ୍ୟ ହେଇଯିବା। 3 ଦ୍ୱାରା ବିଭାଜ୍ୟ ତା ନିୟମ କାଣା? ଅଙ୍କ ମାନଙ୍କର ସମଷ୍ଟି, 6 5 11, 11 3 8 ମିଶିଲେ 19, 19 2 21, 3 ସତା 21 ହେଇଯାସି, 3 ଦ୍ୱାରା ବିଭାଜ୍ୟ ହେଇଯିବା। 4 ଦ୍ୱାରା ଦେଖୁନ୍, 4 1 4, ବୋଇଲେ 1 ବଞ୍ଚଲା 6, 4 4 16 ହେଇଯାଉଛେ, ତାହେଲେ ଏଟା 4 ଦ୍ୱାରା ହେଇଯିବା। 5 ଦ୍ୱାରା ବିଲକୁଲ ନି ହେଇପାରେ, ଯେହେତୁ ଏନେ 0 ନାଇନ କି 5 ବି ନାଇନ ଏକ ଘରେ। 6 ଦ୍ୱାରା ଦେଖୁନ୍, 2 ଦ୍ୱାରା ହେଇଛେ, 3 ଦ୍ୱାରା ହେଇଛେ, ବୋଇଲେ 6 ଦ୍ୱାରା ବି ବିଭାଜ୍ୟ ହେଇଯିବା। 8 ଦ୍ୱାରା ଚେକ୍ କର୍ମା, 8 1 8, ତାପରେ 8 0 0, 8 ସତା 56, ବିଭାଜ୍ୟ ହେଇଯାଉଛେ କମ୍ପ୍ଲିଟଲି, ବୋଇଲେ 8 ଦ୍ୱାରା ବି ବିଭାଜ୍ୟ ହେଇଯିବା। 9 ଦ୍ୱାରା ଚେକ୍ କର୍ମା, 6 5 11, 11 3 8 ମିଶିଲେ 19, 19 ଆଉ 2 21, 21, 9 ତିରି 27 ହେସି, 21 ତ ହେଇ ନି ପାରେ, 9 ଦୁଣେ 18 ହେସି, ସେଥିର୍ଲାଗି ଏଇଟା ବି ନି ହେଇପାରେ। 11 ଦ୍ୱାରା ଚେକ୍ କର୍ମା, ଗୁଟେ ଘର ଛାଡ଼ି ଗୁଟେ, 8 6 14 ଆର୍ 5 2 7, 14ରୁ 7 ଗଲେ 7 ହେସି, ଯେନ୍ଟା କି 11 ଦ୍ୱାରା ବିଭାଜ୍ୟ ନି ହେଇପାରେ, ତାହେଲେ ଏଇଟା ବି କଟିଗଲା। ଇନେ ଦେଖୁନ୍, 2 ଦ୍ୱାରା ବିଭାଜ୍ୟ ହେବା, ବିଲକୁଲ ହେବା, ଏକ ଘରେ 0 ଅଛେ। 3 ଦ୍ୱାରା ବିଭାଜ୍ୟ ହେବା, ବିଲକୁଲ ହେବା, ଯେହେତୁ ଇନେ 9 ଅଛେ ଆର୍ ସବୁ 0 0 ମିଶାଲେ 9 3 ତିରି 9, ଏଟା ବି ହେଇଯାଏସି, ଏଟା ବି ବିଭାଜ୍ୟ ହେଇଯିବା। 4 ଦ୍ୱାରା ବିଲକୁଲ ହେବା, ଏକ ଘର ଆର୍ 10 ଘର ନେଇଯିମା ବେଲେ 4 0 0, 4 0 0 ହେଇଯିବା। ତାହେଲେ 4 ଦ୍ୱାରା ଏଟା ବି ବିଭାଜ୍ୟ ହେଇଯିବା। 5 ଦ୍ୱାରା ବି ହେଇଯିବା, ଏକ ଘରେ 0 ଥିବାର କଥା, ନାଇଁ ତ 5 ଥିବାର କଥା, ଏଟା ବି ହେଇଯିବା। 6 ନମ୍ବର ଦେଖମା, 6 3 କାଣା? 2 ଆର୍ 3 ଦ୍ୱାରା ବିଭାଜ୍ୟ ହଉଛେ ବେଲେ 6 ଦ୍ୱାରା ବି ବିଭାଜ୍ୟ ହେଇଯିବା, ଏଟା ବି ଆରାମସେ ହେଇଯିବା। 8 ଦ୍ୱାରା ବି ବିଭାଜ୍ୟ ହେଇଯିବା, ଯେହେତୁ ତିନିଟା ସଂଖ୍ୟା ନେବା, 8 0 0, 8 0 0, 8 0 0, ଏଟା ବି ବିଭାଜ୍ୟ ହେଇଯିବା 8 ଦ୍ୱାରା। 9 ଦ୍ୱାରା ତ ବିଲକୁଲ ହେବା, ଯେହେତୁ 9 ଏକା ଅଛେ, 9 ଏକ 9, ହେଲେ 9 ଦ୍ୱାରା ବି ବିଭାଜ୍ୟ ହେଇଯିବା। 11 ଦ୍ୱାରା ଏଟା କାଣା କର୍ମା? ଗୁଟେ ସଂଖ୍ୟା ଛାଡ଼ି ଗୁଟେ ସଂଖ୍ୟାକେ ଆମେ ଯୁଗ କରିଦେଯିମା। ସବୁ ତ 0 ଅଛେ ଆର୍ ଗୁଟେ ଖାଲି 9 ଅଛେ, 9ରୁ 0 କାଟିଲେ 9 ଏକା ହେବା, ସେଥିର୍ଲାଗି ଏଟା ବି 11 ଦ୍ୱାରା ବିଭାଜ୍ୟ ନି ହେଇପାରେ। ଇହାଦେ ରହେଲା ଲାଷ୍ଟ, ଯେନ୍ଟା କି ଦେଖୁନ୍, 9,99,999। ଏଟାକେ ଆମେ କର୍ମା 2 ଦ୍ୱାରା ବିଭାଜ୍ୟ। ଏକ ଘରେ 0, 2, 4, 6, 8 କିଛି ଅଛେ କେଁ? ବିଲକୁଲ ନାଇନ, ତ ଏଟା 2 ଦ୍ୱାରା ବିଭାଜ୍ୟ ନି ହେଇପାରେ। 3 ଦ୍ୱାରା ବିଭାଜ୍ୟ ହେଇପାରବା, କାଏଁ କି ଏନେ କେତେଟା 9 ଅଛେ? ଛଅଟା 9 ଅଛେ, 954, 54ଟା 3 ଦ୍ୱାରା ବିଭାଜ୍ୟ ହେସି, ତାହେଲେ ଏଟା 3 ଦ୍ୱାରା ବିଭାଜ୍ୟ ହେଇଯିବା। 4 ଦ୍ୱାରା ଦେଖମା, ଏକକ ଆର୍ ଦଶକ ଘରକେ, 4 ଦୁଣେ 8, 1 ବଞ୍ଚଲା 9, 4 4 16, ବୋଇଲେ 3 ବଞ୍ଚି ଯାଉଛେ, 4 ଦ୍ୱାରା ହେଥିଲେ ବିଭାଜ୍ୟ ନି ହେଇପାରେ। 5 ଦ୍ୱାରା ବିଭାଜ୍ୟ ହେବା କେଁ? ବିଲକୁଲ ନି ହେଇପାରେ। ଏକ ଘରେ 0 ନାଇନ କି 5 ନାଇନ, ହେଥିଲେ 5 ଦ୍ୱାରା ବିଭାଜ୍ୟ ନି ହେଇପାରେ। 6 ଦ୍ୱାରା ହେବା କେଁ? ଦେଖୁନ୍, 2 ଦ୍ୱାରା ତ ନି ହେଲା, ଖାଲି 3 ଦ୍ୱାରା ହେଇଛେ। ଉଭୟ ଦ୍ୱାରା, 2 ଆର୍ 3 ଦ୍ୱାରା ଉଭୟ ଦ୍ୱାରା ବିଭାଜ୍ୟ ହେଲେ ଯାଇକିରି 6 ଦ୍ୱାରା ବିଭାଜ୍ୟ ହେସି, ହେଥିର୍ଲାଗି 6 ଦ୍ୱାରା ବି ବିଭାଜ୍ୟ ନି ହେଇପାରେ। 8 ଦ୍ୱାରା ଚେକ୍ କର୍ମା। ଦେଖୁନ୍, 4 ଦ୍ୱାରା ବିଭାଜ୍ୟ ନି ହେଇ ବୋଇଲେ 8 ଦ୍ୱାରା ବି ବିଭାଜ୍ୟ ବିଲକୁଲ ନି ହେଇ। ଫିର୍ ବି ଚେକ୍ କର୍ମା ଆମେ। 8 ଏକ 8, ଇନେ ବଞ୍ଚଲା 1 ଆଉ ଇନେ 9, 8 ଦୁଣେ 16 ବୋଇଲେ 3 ବଞ୍ଚଲା 39, 8 4 32 ବୋଇଲେ 7 ବଞ୍ଚିଗଲା। ହେଥିଲେ ଯେନ୍ଟା ବଞ୍ଚି ଯାଉଛେ ବୋଇଲେ ଏଟା କଟତେଲ୍ ଯିବେ ନା, ସମ୍ପୂର୍ଣ୍ଣ ବିଭାଜ୍ୟ ହେବାର କଥା, ବୋଇଲେ ଭାଗଶେଷ 0 ହେବାର କଥା। ଇନେ ଦେଖୁନ୍, 9 ଦ୍ୱାରା ବାଧ୍ୟ ବିଭାଜ୍ୟ ହେବା, ଯେହେତୁ ଇନେ ସବୁ 9 ଏକା ଅଛେ। 954, ଯେନ୍ଟା କି ଆରାମସେ ଛିଡ଼ି ଯିବା, 9 ଦ୍ୱାରା ବିଭାଜ୍ୟ ହେଇଯିବା। ତ 9 ଦ୍ୱାରା ବିଭାଜ୍ୟ ହେଇଯିବା। 11 ଦ୍ୱାରା ବି ଇନେ ଆରାମସେ ବିଭାଜ୍ୟ ହେବା। ଦେଖୁନ୍, କାଁଜେ ଗୁଟେ ସଂଖ୍ୟା ଛାଡ଼ି କରି ଗୁଟେ ବୋଇଲେ କେତେଟା 9 ପଡ଼ବା? ତିନିଟା 9 ପଡ଼ବା, 9 ତିରି 27। ଆର୍ ଇନେ ବି ତିନିଟା 9 ପଡ଼ବା। 27ରୁ ଯେତେବେଲେ ଆମେ 27 କାଟମା, ସେତେବେଲେ 0 ହେବା। ଆର୍ ମୁଇଁ କହିଥିଲି ଯେ 0 ହେଲା କି 11 ହେଲା କି 11 ଗୁଣିତକ ବି ଯାହା ବି ଆସଲେ, ସେଟା ସବୁ 11 ଦ୍ୱାରା ବିଭାଜ୍ୟ ହେଇଯିବା। ଯଦି ଆପଣମାନକେ ଆମର ସଲ୍ୟୁସନ୍ କରବାର ତରିକା ଭଲ୍ ଲାଗୁଛେ ବୋଇଲେ ଲାଇକ୍ କରବେ ଆଉ ସେୟାର କରବାର ବିଲକୁଲ ନି ଭୁଲବେ, ଆର୍ ଆପଣମାନଙ୍କର ସାଙ୍ଗମାନକେ ବି ସବୁକେ ସେୟାର।